ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ମାନେ ବି ଭଲରେ ଅଛୁ। ୱେଲକମ୍ କରୁଛେଁ ରମାଦେବୀ ଆୟାନ ବ୍ଲଗରେ। ତ ଆଜି ହଉଛେ ଚତୁର୍ଦ୍ଦଶୀ, ତ ମୋର ଏଇଟା ପୂଜାପୂଜି ସରିଲାନ। ଆଜି ଆମର ଆୟାନ, ତୁଇ କିଆଁଡେ ଯାଇଥିଲୁ ବାବୁ? ଟିକେ କହିଦେ ତ, ଆଜି କାହିଁ ଯାଇଥିଲୁ ଟିକେ କହିଦେ ତ। ବୁଲି। ବୁଲି ଯାଇଥିଲୁ ସକାଳୁ ସକାଳୁ? ହଁ। ସାଇକେଲ ଚଲେଇ ଯାଇଥିଲୁ ବଲ୍? ସାଇକେଲ। ସାଇକେଲ ଚଲେଇ ଯାଇଥିଲୁ? ହଁ। ଆର୍ ବଲ୍ ଖେଲଲୁ? ହଁ। ତ ସେ ବି ଉଠଲାନ ଆଜି 5ଟାରୁ, ଆଉ ଯାଇଥିଲା ତାର ବାପାର ସାଙ୍ଗରେ। ତ ଇଛେଙ୍କା ହେଟା ସେ ବି ଆସୁଛେ, ତ ଯାଇସି ନାସ୍ତା ପତ୍ର ଟିକେ ଆଜି ବନାବି, କାହିଁ ଲାଗି ନା ଆଜି ତ ବିନା ପିଆଜ ରସୁଣ ସବୁ। ତ ଚାଲୁ, ସେ ଫ୍ରିଜରେ ଆଗ ଢୁଣ୍ଡେଇ ହେଲାନ କାଣା କାଣା ଅଛେ। କାଁ ଅଛେ? କାଁ ଖାଇବୁ? ପାପା। ପାପା କାଇ ଯେ? ପାପା ନୁହେଁ, କରା ହେବା, ଆସ ଇଆଡ଼େ। ହେଟା ପାପା ଗୋଟେ କ୍ଷୀର ଅଛେ। କ୍ଷୀର ଅଛେ ହେଟା। ହଁ, କ୍ଷୀର। ତ ଚାଲୁ, କାଣା କାଣା ଟିକେ ବନାମା। ଆଉ ତଲକେ ଯାଇଥିଲି, ଫୁଲ ତୁଲି, ମେଡିସିନ ପତ୍ର ବି ନେଇକି ପଲେଇ ଆସିଛେ। ଓ ହଁ, କ୍ଷୀର, କ୍ଷୀର ଥାଉ। ତ ଦେଖୁନ୍ ସାଙ୍ଗମାନେ, ଇଟା ସେମିଆ ବନେଇ ଦଉଛେଁ ଆଜି। କ୍ଷୀର ଟିକେ ବି ଅଛେ କିନି ବୋଇଲେ ସେମିଆ ବନେଇ ଦେସି ବୋଲି। କ୍ଷୀର ବାଲା ତ କ୍ଷୀର ନୁହେଁ ଆନଦେ, ତାହେଲେ ତାର ଆନବାଟା ଡେରି ହେବା। ତ ଯେନ୍ ଟିକେ ଥିଲା ଏଟା ବନେଇ ଦଉଛେଁ। ଓ ତ ଦେଖ, ଏଟା ବସେଇ ଦେଇଛେଁ। ହଉ ଥାଉ। ତ ଏଇଟା ଦେଖୁନ୍, ବୁଟ ଡାଲି ଟିକେ ବୁତରେଇ ଦେଇଛେଁ। ଏଇଟା ବୁତରଲା ପରେ ଦେଇକି ରନ୍ଧାବଢ଼ା ସେ ଡେରିରେ କରବି, ତ ଟିକେ ଏଇଟା ବୁତରୁ। ଆଜି ବୁଟ ଡାଲି ତରକାରୀ କରବି। ଆଉ ଓ କହ ତ, ଆଜି କାଣା କାଣା ରାନ୍ଧିବି କି ନାଇଁ, ତ ସବୁ ସାଙ୍ଗମାନେ ସେୟାର କରିବି। ଭିଡ଼ିଓରେ କଣ୍ଟିନ୍ୟୁ ରହିବେ, ଦେଖିବେ କାଣା କାଣା ରାନ୍ଧିବି ଯେ। ବିଶେଷ କିଛି ନାଇଁ, ଯାହା ଫଟାଫଟ ହେବା ହେନ୍ତା ରାନ୍ଧିଦେମା ନ। ତ ଏଇଟା ବୁତରୁ, ଆଜି ଡେରିରେ ତ ରନ୍ଧା ହେବା, ହେଥିଗୁନୁ ବୁତରେଇ ଦେସି ବୋଇଲି, ଆଉ ହେଟା ବୁତରୁ ଥାଉ। ଓ, ଓ ବେଟା। ମୁଇଁ ଆସିକିନି ଇନେ ବସିକିରି ଏଟା ଖାଉଛନ୍, ସେ ବି ଇନିକି ପଲେଇ ଆଇଲା। ତଲେ ଥୋଇଦେ, ତଲେ ଥୋଇଦେ। ହଁ, ହାତରେ ଥୋଇଦେ, ହଁ। ଶୀତଲ ହଉ ଖାଇବୁ। ଆମର ବାବୁ ଏଥିରେ କାଜୁ କିସମିସ୍ ପକାଲେ କି ନାଇଁ ଖାଇସି, ବାରି ଦେସି। ତ ହାତରେ ନାଇଁ ପକାସି ମୁଇଁ। ଶୀତଲ ହଉ ରେ, ଶୀତଲ ହଉ ଖାଇବୁ। ଆକ୍ଟିଂ। ଏ ବାବୁ, ସେ, ଇ ମାଗୋ, ଇ ମାଗୋ, ଇ ମାଗୋ, ହଁ। ଇବା, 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 ହଁ, ହଁ। ଦେଇ ତ, ଦେଇ ତ, ଦେଇ ତ। ଇବା, ଇବା। ଭଗବାନ। ହେ, ହେ, ସେ ଆଣ୍ଟି ଆଇଲେ ନ, ଦୁମ୍ ଦୁମ୍ କରବା ଛାତ। ଏ ଶୁନ ତ, ଯେନ୍ ସେ ଫିଲ୍ମ ଦେଖି ଯେନ୍ ଯାଇଥିଲା, ସେନେ ଫଟୋ ହେଇଯାଉଛେ, କେନ୍ତି ଫଟୋ ହେଇଥିଲୁ ଟିକେ କହିଦେ ତ। ଫଟୋ କେନ୍ତି ହେଇଥିଲୁ, ଯେନ୍ ଦେଖି ଯାଇଥିଲା, ସେ ଫିଲ୍ମ ଦେଖି ଯେନ୍ ଯାଇଥିଲା? ଫଟୋ କେନ୍ତି ହେଇଥିଲୁ ଯେନ୍, ଏଇ? ଆଖି କେନ୍ତା କରିକିରି ଫଟୋ ହେଇଥିଲୁ କି? ଆଖି କେନ୍ତି କରିକିରି ଫଟୋ ହେଇଥିଲୁ? ନାଇଁ, ଆଖି କେନ୍ତା ଏନ୍ତା କରିକିରି ଫଟୋ ନାଇଁ ହେଇଥିଲୁ? କେନ୍ତେ? କେନ୍ତା କରିକି ହେଇଥିଲୁ? ମୋର ଗଧ। ଶୀତ ଦିନ ବଢ଼ିଆ ପୁରା ଦେଖୁନ୍, ସୂର୍ଯ୍ୟ କିରଣଟା ପୁରା ଆମର ଇନେ ପଡ଼୍ସି ବାଡ଼ ମୁହଁରେ, ପୁରା ଘରର ଛାତରେ ପୁରା ମେଲା ଦିନ ଅଛେ। ଆରାମରେ ଇନେ ବସବ ଖାଇବ ପୁରା। ଶୀତ ଦିନେ ବଢ଼ିଆ ଲାଗ୍ସି। ଆଉ ଖରା ଦିନେ ବି ପୁରା ଶୋଇବାର୍ ଲାଗି ପୁରା ବି ବଢ଼ିଆ ହେସି। ଉପର ବି ଅଛେ, ଉପର ଛାତ ବି ଉପରକେ ବି ଅଛେ ଯିବାର୍ ଲାଗି। ସିଢ଼ିଟା ଏଇଟା ଏ ବଟେ। ତ ଦେଖୁନ୍ ସାଙ୍ଗମାନେ, ଏଇଟା ଆମର ଭାତ ହେଇ ହେଇ ଆସଲାନ, ଅରୁଆଟା, ଅରୁଆ ଭାତ। ଆଉ ଏଇଟା ତରକାରୀ ଯେନ୍ କରବି କି, ଏଇଟା ସବୁ କାଟି କୁଟି ଦେଲିନ ଦେଖୁନ୍। ଆଉ ଏଇଟା ଟମାଟୋ ଖଟା କରବି, ଟମାଟୋ ଖଟା ତରକାରୀ କରବି। ତ ଇ ଯେନ୍ ଦବଡ଼ୁଛୁ, ଦବଡ଼ବାର୍ ଲାଗି ତୁଇ ହିଁ ପଡ଼ୁଛୁ। ଇଛେଙ୍କା ମୋର୍ ପୁଅ ଏଇଟା ଗାଧି ସାରିଲାନ ହେଲା, ଗାଧିକିରି ଦବଡ଼ିକିରି ଆସୁଥିଲା, ମାନେ ପୁରା ସେ ଫିଲ୍ମ ଷ୍ଟାଇଲ୍ ନାଇଁ, କେନ୍ତା କି ହିରୋ ମାନେ ପୁରା ଯେନ୍ ଗୁଟେ ଗୁଡ଼ ଇଏ କରିକିରି ସଲଟି ଯାଇସନ୍ ପୁରା ନାଇଁ, ପୁରା ହେନ୍ତା ହେଇକି ପୁରା ଗୁଟେ ଇ ପୁରା ସେନୁ ଘେସରିକିରି ଆଇଲା ଯେ ପୁରା ଇନକି ମିତାନେ ଦେଖୁନ୍ ପାନି ପଡ଼ିଛି ତାନେ ପୁରା ଘେସରିକି ଆଇଲା। କେନ୍ତି ମୁଡ ନାଇଁ ତାର ବାଜି ତଲେ କେନ୍ତି। ଆଉ ଦବୁଡୁଛେ ଖାଲି, ସବୁବେଳେ ଦବୁଡୁଛେ। ତା ସକାଲୁ ଯାଇଥିଲା ସେ ବୁଟ୍ ପିନ୍ଧିକିରି ଆଜି ଯାଇଥିଲା ସକାଲୁ ସେ ସାଇକେଲିଂ କରି, ଆଉ ବୋଇଲେ ସେ ବୁଟ୍ଟା ଭିନ୍ ଫିକି ଦେଇଛେ ସେପଟେ। ତାର ବାପା ଯେ ନାଇଁନ, ଭିନ୍ ଆସିଲେ ସେ ଗୁଟେ ଭିନ୍ ରାଗ ହେବେ। ବୋଇଲେ କାଣା କରବ କହ? ଭଲ୍ କଲୁ ଫିକିଦେଲୁ ବେଲେ। ଅରୁଆ ଭାତଟା ଟିକେ କିନି ମୁଇଁ ଟିକେ ମୋର୍ ଦ୍ୱାରା ଟିକେ ଏତେ ହୁଏ ନାଇଁ, ଗିଲା ହେଇଯାଏସି କେନ୍ତା ଯେ। ତ ଭାବୁଛେଁ ଏତ୍କିରେ ହିଁ ଇଟା ଓହ୍ଲେଇ ଦେବି। ଆଉ ଟମାଟୋ ଖଟା ଆଉ ଇଟା ପ୍ରେସରରେ ହିଁ ତରକାରୀଟା ବନେଇଦେବି। ଆଁ, କାଁ ହେଲା କହ? ଯେନ୍ତି ପଡଲୁ ନାଇଁ, ଭଗବାନଙ୍କ କୃପାରୁ କେନ୍ତି ରକ୍ଷା ହେଇଗଲା, ନାଇଁ ହେଲେ ଯେନ୍ ହିସାବରେ ପୁରା ଛେଣ୍ଡିକି ଆସଲା କିନି, କେନ୍ତି ମୁଣ୍ଡଟା ଟେକିଦେଲା ମୋର୍ ପୁଅ ଚାଲାକରେ, ମୁଣ୍ଡ ମାଡ଼ ନାଇଁ ହେଇ। ଗୁଦୁଲୁ। तेरे बिना दिन ना गुजरे, तेरे बिना रात ना कटे, तू जो नहीं पास मेरे, दिल कहीं ना लगे। तेरी आँखों में खो जाऊं, तेरी बाहों में सो जाऊं, तेरे बिना सब सूना, तेरे बिना कुछ ना भाए। तू है, तू है मेरा दिल, मेरी रूह, तू है, तू है, तू है, हर पल साथ तू है। तेरे साथ ये हर पल जी लूं, तेरे प्यार में खुद को भूल जाऊं। तू है मेरी जान, तू ही मेरी पहचान। तू है, तू है मेरा दिल, मेरी रूह, तू है, तू है, तू है, हर पल साथ तू है। तेरी हंसी में खो जाऊं, तेरी खुशबू में महक जाऊं। तू हो जहां सब रोशन, तेरे बिन सब वीरान। तू है, तू है, तू है, तू है मेरा दिल, मेरी रूह, तू है, तू है, तू है, तू है, तू है, तू है, हर पल साथ तू है। हो, तू है, तू है मेरा दिल, मेरी रूह, तू है, तू है, तू है, हर पल साथ तू है। ତ ଫାଇନାଲି ସାଙ୍ଗମାନେ, ମୋର୍ ସରିଗଲା ରନ୍ଧା ବଢ଼ା। ଆଉ ଏଟା କ୍ଷୀର ଖାଲି ଗରମ କରିଦେଇଛେଁ ହେଟା। ଏ ବାବୁ, ବାବୁ, କାଇଁ ଗଲା ଗା? ଏଇ, ଭାତ ଖାଇବୁ କେଁ ଦେବି? ଭାତ, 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 ଭାତ। ହଁ। ଖାଇବ? ହଁ। ଖାଇବ? ହଉ। ବାଢ଼ି ଦେଇ ସାରିନ ଖାଇବା। ରହ, କାଣା ବୋଲଛୁ? କେତେ ହାତ ଧୋଉଛୁ? ହେଦେ, ହେଦେ, ମିନ୍, କେନ୍ତା? ଛି, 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 ଛି। ଚାଲ, ଚାଲ, ଆର୍ ଫିର୍ ହାତ ଧୋଇବୁ, ଚାଲ। ତୁଇ ଲଢ଼ଟେ କାଁ ବପୁଆ? ଖାଲି ଭୁଟୁଙ୍ଗ ଭୁଟୁଙ୍ଗ ପଡୁଛେ, ଖାଲି ଭୁଟୁଙ୍ଗ ଭୁଟୁଙ୍ଗ ପଡୁଛେ ଖାଲି କା? ହେନ୍ତି ଖାଇସନ୍, ଚକା ମୁଠା ପାରିକିରି ଖାଇସନ୍ କି ହେନ୍ତି ଖାଇସନ୍? ଚକା ମୁଠା ପାରସନ୍ ଖାଇ, ଖା, ହଁ। ଆଲୁ ବି ଖା, ଟମାଟୋ ଖଟା ଖା। ଇଆଡ଼େ ଦେଖ ତ। ତ ଦେଖୁନ୍ ସାଙ୍ଗମାନେ, ଏଇଟା ହେଇଯାଇଥିଲାନ ସନ୍ଧ୍ୟା, ଆଉ ଏଇଟା ମୁଇଁ ସନ୍ଧ୍ୟାରେ ଏଇଟା ବନେଇ ଦେଇଥିଲି ଅଟା ଚକଲି, ଆଉ ବାବୁ ପାପା ଖାଇବେ ବଇଲା ବେଲେ, ଆଉ ହେଟା ଚାହା। ଆଉ ସେପଟେ ହେଟା ତାକର୍ ଲାଗି, ଆଜି ଯେହେତୁ ଚତୁର୍ଦ୍ଦଶୀ, ମୋର୍ ତ ଅରୁଆ ଥରେ ଖାଇସନ୍ ନା, ତ ମୁଇଁ ହେଟା ରାତି ଆଉ କିଛି ମୋର୍ ଲାଗି ହିଁ ନାଇଁ ବନାଏ, ଅଟା ଚକଲି ହିଁ ଦୁଇଟା ଖାଇଦେବି, ଆଉ ଗୁରସ୍ ଅଛେ। ତ ହେଟା ତାକର୍ ଲାଗି ଭାତ ଟିକେ କରିଦଉଛେଁ, ଉଷୁନାଟା। ଅରୁଆଟା ଦୁଇଥର ନାଇଁ ଖାଁ ବଲସନ୍ କିନି ବଇଲେ, ହେତୁ ତାକର୍ ଲାଗି ଉଷୁନା ଭାତ କରିଦଉଛେଁ। ଆଉ ତୁନ ତରକାରୀ ତ ସବୁ ଅଛେ, ଗରମ କରାହେବା ଖାଲି। ଆଉ ବାବୁ ମୁଇଁ ଇଟା ଚକଲି ଆଉ ତାହାକୁ ହେଟା କ୍ଷୀର ଦଉଛେଁ ଯେ ସେ ନାଇଁ ଖାଁ କ୍ଷୀର, ଚାହା ପିଇବି ବଲବା ସେ ହେଟା। ତ ହେଟା ମୁଇଁ ଚାହା ଟିକେ ବି କରିଦଉଥିଲି ମୋର୍ ଲାଗି। ଆଉ ହେନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏଇ ବ୍ଲଗ୍ଟା। ଆଶା କରୁଛେଁ ସମସ୍ତଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ମୋ ଚ୍ୟାନେଲ୍ରେ ଯିଏ ବି ନୂଆ ଆସୁଛନ୍, ପ୍ଲିଜ୍ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିରି ହିଁ ଯିବେ। ତ ରହୁଛେ ସାଙ୍ଗମାନେ, ବାଏ ବାଏ।